ଜୁହାର, ମୁଇଁ ହେମନ୍ତ କୁମାର ଦୀ, ଲଚିଦା, ଅତାବିରା, ବରଗଡ଼। ପୁସିଆ କୁକୁର ଗୁସିଆ ଚାବସି, ଖଟର ଢେକୁନ ଖଟେ, ନିଜର ଲୋକ୍ ବି ଫାନ୍ ଖେଲସି, ପଡ଼ିଥିଲେ ଅଲଛଟେ। ହେନ୍ତା କାଏଲ୍ ଗୁଟେ ଘଟଣା ଦେଖବାର୍ କେ ମିଲଛେ ବରଗଡ଼ ସହରରେ। ଗଲା କିଛି ଦିନ ହେଲା ବରଗଡ଼ରେ ପୁସ୍ତକ ମେଳା ଆୟୋଜନ ହେଇଛେ, ବରଗଡ଼ ପୁସ୍ତକ ମେଳା। ବହୁତ ଦୁଃଖର କଥା ଯେ କାଲି ଯେତେବେଲେ ଆମେ ଯାଇକରି ଦେଖଲୁ ବରଗଡ଼ ପୁସ୍ତକ ମେଳାରେ ଆମର ଭାଷା ସାହିତ୍ୟ ବହି ପସରାଟେ ବି ନାଇଁ ସେନ। 1891ରୁ 2024, 132-33 ବର୍ଷ ଧରି ସମ୍ବଲପୁରୀ କୋଶଲି ଭାଷା ଗୁଟେ ଆନ୍ଦୋଳନଟେ ଠିଆ କରିଛେ। ଯୁଦ୍ଧକାଳୀନ ଭିତ୍ତିରେ ଗୁଟେ ଆନ୍ଦୋଳନ ଚାଲିଥିବା ସମୟରେ ବରଗଡ଼ର ପୁସ୍ତକ ମେଳା କମିଟି କେନ୍ ପ୍ରକାର ଗୋଟେ କାମ କରିଛନ୍, ଆପଣମାନେ ସମସ୍ତେ ଦେଖୁଥିବେ। ବଡ଼ା ଦୁଃଖର କଥା ଯେ ବରଗଡ଼ ପୁସ୍ତକ ମେଳା କମିଟିକେ ଲାଜ ଲାଗବାର କଥା ଯେ ଯେନ୍ ସମୟରେ ଆମର ଭାଷା ଗୁଟେ ଆନ୍ଦୋଳନଟେ ଠିଆ କରିକିରି ସାହିତ୍ୟର ଗଡ଼ କୁହାଯାଉଥିବାର ବରଗଡ଼, ସେ ଜାଗାରେ ଆମର ଭାଷା ସାହିତ୍ୟ ଲାଗି ଷ୍ଟଲଟେ ନେନ, ଦିଆ ନାଇଁ ଗଲା। ତାରପରେ ଏତେ ଦୁଃଖ ଲାଗ୍ସି ଯେ ଜର୍ଜ ହାଇସ୍କୁଲ ପଡ଼ିଆ ବାଗିରି ଏଡ଼େ ବଡ଼ ବିରାଟ ପଡ଼ିଆରେ ସେ ପୁସ୍ତକ ମେଳା ଭିତରେ ବିହନ ଭଣ୍ଡାରର ଗୁଟେ ଷ୍ଟଲ ଲାଗିଛେ, କେନ୍ ବେକରୀ ଷ୍ଟଲ ଲାଗୁଛେ, କେନ୍ କସମେଟିକର ଷ୍ଟଲ ଲାଗି ପାରୁଛେ, କିନ୍ତୁ ଆମର ଭାଷାର ଷ୍ଟଲଟେ ସେନେ ଦିଆ ନାଇଁ ଗଲା। ଇ ପ୍ରକାର ଯେନ୍ କାମ ଗୁଡ଼ାକ ହଉଛେ, ଆମର ଭାଷାକେ, ଆମର ସାହିତ୍ୟକେ, ଆମର ପ୍ରତିଭାମାନକୁ ତଲି ପକାବାର ଲାଗି, ମାରବାର ଲାଗି ଗୁଟେ ଷଡ଼ଯନ୍ତ୍ରର ଯେନ୍ ଶିକାର ହଉଛେ, ଓଡ଼ିଆର ଚାମଚାଗିରି କରି କରି, ସେ ସବୁ ଜିନିଷ ମାନେ ଆପଣମାନେ ବନ୍ଦ କରୁନ୍। ଆମର ଭାଷା ପ୍ରକୃତରେ ଗୁଟେ ବହୁତ ଶ୍ରେଷ୍ଠ ଭାଷା ଏ। ଇ ଭାଷାରେ ବହୁତ ଉତ୍କୃଷ୍ଟ ସାହିତ୍ୟ ତିଆର ହେଲାନ। ଇ ଭାଷାରେ ହଲଧର ନାୟକ, ଅମୃତଲାଲ ସାହୁ ଲେଖେ ପ୍ରତିଭା ଗୁଡ଼ାକ ଜନମ ହେଇକରି ବହୁତ କାମ ମାନେ କରିଛନ୍। ଆହୁରି ବି ଅନେକ ପିଢ଼ି କାମ ମାନେ କରତେ ଆସୁଛନ୍ ଯେ ଇ ପ୍ରକାର ଷଡ଼ଯନ୍ତ୍ରର ଶିକାର ନାଇଁ ହଉ। ଆମର ଭାଷା ସାହିତ୍ୟର ସ୍ୱାଭିମାନ ଅଛେ ଯେ ଇ ବରଗଡ଼ରେ ଯଦି ଆମେ ଆମର ଅଞ୍ଚଳର ଲୋକମାନେ ହେଇକରି ଯଦି ଆମର ଲୋକମାନଙ୍କୁ ଗୁଟେ ଜାଗାଟେ ନାଇଁ ମିଲି ପାରବାର, ଇତା ଠାନୁ ବଡ଼ ଦୁଃଖର କଥା କାଣା ଏ? ମୁଇଁ ଅନୁରୋଧ କରୁଛେ, ଆମର ବରଗଡ଼ ଜିଲ୍ଲାର ଯେତ୍କି ବି ସାହିତ୍ୟିକ ଅନୁଷ୍ଠାନ ଅଛନ୍, ଯେନ୍ମାନେ ସାହିତ୍ୟ ଲାଗି, ଭାଷା ଲାଗି କାମ କରିକରି ଆସୁଛନ୍, ଇ ମାଟିର ଭାଷା, ସାହିତ୍ୟ, କଲା, ସଂସ୍କୃତି, ଐତିହ୍ୟ, ଇତିହାସ, ପ୍ରତିଭାର ବଢ଼ତି ଦିଗେ ଯେନ୍ମାନେ କାମ କରିକରି ଆସୁଛନ୍, ସମସ୍ତଙ୍କୁ ମୋର ହାତ ଯୋଡ଼ି ଅନୁରୋଧ ଏ ଯେ ଆଏଜ୍ ଯେନ୍ ବରଗଡ଼ରେ ଓଡ଼ିଆ ପୁସ୍ତକ ମେଳା କରିଛନ୍ ବରଗଡ଼ର ପୁସ୍ତକ ମେଳା କମିଟି, ଇମାନଙ୍କୁ ମୋର ଆଡ଼ୁ ବ୍ୟକ୍ତିଗତ ଭାବେ ମୁଇଁ ନିନ୍ଦା ଜଣାଉଛେଁ। ସମସ୍ତଙ୍କୁ ଅନୁରୋଧ କରୁଛେଁ, ଆପଣମାନେ ବି ତାର ନିନ୍ଦା କରୁନ୍ ଯେ ଆଗାମୀ ସମୟରେ ଯଦି ଇ ପ୍ରକାର ଆମର ଭାଷାକେ, ଆମର ସାହିତ୍ୟକେ ଚାପି ଦେଇଯିବାର ଲାଗି ଆମର ଆନ୍ଦୋଳନକେ ଗୁଟେ ଷଡ଼ଯନ୍ତ୍ର କରାଯିବା, ଆଗାମୀ ସମୟରେ ବହୁତ ବଡ଼ ଆନ୍ଦୋଳନର ରୂପ ନେବା ଏଇଟା। ଏଇଟା ମୁଇଁ ନାଇଁ କହେବାର୍, ସାରା ପଶ୍ଚିମ ଓଡ଼ିଶା ଯେନ୍ ସାହିତ୍ୟ କାମ ମାନେ କରୁଛନ୍, ସାହିତ୍ୟ କବି ଲେଖକ ମାନେ, ସେ ଦୃଷ୍ଟିରୁ ବରଗଡ଼ର ତମାମ ଯେତ୍କି ସାହିତ୍ୟ ଅନୁଷ୍ଠାନ ମାନେ ଅଛନ୍, ପ୍ରତିଭା ମାନେ ଅଛନ୍, ସମସ୍ତଙ୍କୁ ମୁଇଁ ଅନୁରୋଧ କରୁଛେଁ, ଆପଣମାନେ ଏଥିର୍ ବିରୋଧ କରୁନ୍। ଆଉ ବରଗଡ଼ ମାଟିରେ ହଉଥିବାର ପୁସ୍ତକ ମେଳା, ଯେନ୍ ଓଡ଼ିଆ ପୁସ୍ତକ ମେଳା କରିଛନ୍, ଆର୍ ଆମର ଭାଷାକେ, ଆମର ସାହିତ୍ୟକେ ଯେନ୍ ତଲି ପକାବାର ଗୁଟେ ଷଡ଼ଯନ୍ତ୍ର ହେଇଛେ, ଗୁଟେ ଜାଗାଟେ ଦିଆ ନାଇଁ ଯାଇ, ଏଥିର୍ ଲାଗି ଆପଣମାନଙ୍କୁ ସମସ୍ତଙ୍କୁ ମୁଇଁ ଅନୁରୋଧ କରୁଛେଁ, ଆପଣମାନେ ସମସ୍ତେ ତାର ବିରୋଧ କରୁନ୍। ଜାନୁନ୍ ଯେ ଆଗାମୀ ସମୟରେ ଯଦି ଆମର ଭାଷା ଲାଗି ଆମେ ସଚେତନ ନାଇଁ ହେମା, ଏମାନେ ସବୁବେଲେ ଆମକୁ ଇ ପ୍ରକାର ତାର ମାନେ ଅସୁବିଧା ଗୁଡ଼ାକ ଭୋଗ କରବାର୍କେ ପଡ଼ବା। ଓଡ଼ିଆ ଭାଷା ଯେତେବେଲେ ବିପତ୍ତି ପଡ଼ିଥିଲା, ସେ ସମୟରେ ବଳଦେବ ରଥ, ଅଭିମନ୍ୟୁ ସାମନ୍ତସିଂହାର, ଫକୀର ମୋହନ ସେନାପତି, ଗଙ୍ଗାଧର ମେହେର, ଭୀମ ଭୋଇ, ରାଧାନାଥ ରାୟ ଭଳିଆ ଲୋକମାନେ ଆସିକିରି ଗୁଟେ ଭାଷାକେ ବଚେଇକିରି ଆମକୁ ଶିଖେଇକିରି ଗଲେ। ଆଏଜ୍ ହେନ୍ତା ଆମର ଭାଷା, ଆମର ସାହିତ୍ୟ, ଆମର ପ୍ରତିଭା, ଆମର ସଂସ୍କୃତି ସବୁବେଲେ ଲୋପ ପାଇବାର୍ ଲାଗି ଯାଉଛେ। ଆର୍ ଏନ୍ତା ନିଜର ଲୋକମାନଙ୍କର ଷଡ଼ଯନ୍ତ୍ରର ଶିକାର ହେଇକିରି ସବୁବେଲେ ତଲି ପଡ଼ିଯିବାର୍ ଲାଗି ଯାଉଛେ। ଇଥିର୍ ଲାଗି ଆପଣମାନେ ସଚେତନ ହଉନ୍, ଆମେ ସମସ୍ତେ ଏକଜୁଟ ହଉଁ, ଆର୍ ଆମର ଭାଷା, ଆମର ସାହିତ୍ୟ, ଆମର ପ୍ରତିଭା କେନ୍ତେ ପ୍ରଚାର ପ୍ରସାର ହେବା, ଆମର ମାନ ସ୍ୱାଭିମାନ ବଞ୍ଚବାର୍ ସାଙ୍ଗେ ଆମର ଭାଷା ଆନ୍ଦୋଳନର ସ୍ଥିତି ଗତି ବଢ଼ତି ଦିଗରେ ଆମର ମାନଙ୍କର କେନ୍ତା ବହୁତ ଭଲ୍ ପ୍ରଦର୍ଶନୀ ରହିକିରି ଆମର ଭାଷା ଆନ୍ଦୋଳନକେ ସଫଲ କର୍ମା, ସେଥିର୍ଲାଗି ମୁଇଁ ଅନୁରୋଧ କରୁଛେଁ ଯେ ଆଗାମୀ ସମୟରେ ବରଗଡ଼ ପୁସ୍ତକ ମେଳା କମିଟି ଇ ପ୍ରକାରର ଭୁଲ ମାନେ ନାଇଁ କରୁନ୍। ଯଦି ଇ ପ୍ରକାରର ଭୁଲ ହଉଛେ, ବହୁତ ଦୁଃଖର କଥା ଏ। ସେମାନଙ୍କୁ ବି ଲାଜ ଲାଗବାର କଥା ଯେ ଆମର୍ ଲୋକମାନେ ହେଇକିରି ଆମକୁ ଇ ପ୍ରକାର ଅସୁବିଧାରେ ପକଉଛନ୍। ଆଶା କରୁଛେଁ ଆପଣମାନଙ୍କୁ ସମସ୍ତଙ୍କୁ ଯେ ଆଗାମୀ ସମୟରେ ଆମେ ସମସ୍ତେ ସଚେତନ ହେଇକିରି କେନ୍ତା କିରି ତାର ବିରୋଧ କରାଯିବାର ସାଙ୍ଗେ ସାଙ୍ଗେ ଆମେ ଆମର୍ ସ୍ୱାଭିମାନକେ ବଜାୟ ରଖିକିରି କେନ୍ତା କିରି ଆମର୍ ପୁସ୍ତକ ମେଳା କର୍ମା, ସେଥିର୍ଲାଗି ମୁଇଁ ଅନୁରୋଧ କରୁଛେଁ। ଆଶା ଆପଣମାନେ ସମସ୍ତେ ମୋର୍ ସାଙ୍ଗେ ସାଥ ଦେଇକରି ଇ ଗୁଟେ ସାଂସ୍କୃତିକ ଆନ୍ଦୋଳନରେ ସଚେତନ ହେଇକରି ଭାଷା ଆନ୍ଦୋଳନର ବଢ଼ତି ଦିଗେ ସାହାଯ୍ୟ କରବେ। ଜୁହାର।